और एक बात दोस्तों, ମାନେ ଆଉ ଗୁଟେ କଥା ଫ୍ରେଣ୍ଡସ୍ ମାନେ, ବହୁତ ଜଲଦି ମୁଇଁ ହ୍ୟାଲୋ ଏଭ୍ରିୱାନ୍, ସମସ୍ତଙ୍କୁ ମୋର୍ ଜୁହାର, ଗୁଡ୍ ମର୍ଣ୍ଣିଂ। କେନ୍ତା ଅଛନ୍ ଆପଣମାନେ ସମସ୍ତେ? ଆଶା କରୁଛେଁ ସମସ୍ତେ ବହୁତ ଭଲରେ ଥିବେ। ଦେଖୁନ୍, ଇନେ ତିନି ଜଣ କେନ୍ତା ଚାହା ପିଉଛନ୍, ଫୁକି ଫୁକି ଗରମ ଗରମ ଚାହା ପୁରା। ଆଉ ଆଜକା ଚାହା ମୁଢ଼ି ଖାଲି ନାସ୍ତା କଲୁ, କିଛି ନି ବନେଇନ। ଇଆଡ଼େ ଗରମ ଭାତ ବସେଇଛେଁ, ଇଆଡ଼େ ପିଆଜ ଭାଜୁଛେଁ ଏଟା, ଆରେ ବଜାରୁ ଆନିଥିଲି ଭାଜି ମୂଲା, ମିକ୍ସ କରିକିନା ରାନ୍ଧି ଆଜକା। ଆଉ ଆଜି ନାସ୍ତା କାଲକା ମୁଇଁ ବଜାରୁ ଆନିଦେଇଥିଲି ନିମକି ଆଉ ଛୋଟ ଛୋଟ ବିସ୍କିଟ, ତ ନି ଖାଇବାର ବାବୁ, ନି କରବ ର, ନି ଦେ। ଅହରେ ବୁଆ ମୋ। ଫ୍ରେଣ୍ଡସ୍, ଚାଲୁନ୍ ଭାଜିକି ଦେଇଦେସି, ପିଆଜ ହେଇଗଲାନ। ଆଉ କାଲି ଛୁଆଁଲି ଥିଲାନ, ପାଞ୍ଚ ଛଅଟା ଅଛେ, ଗରମ କରିଛେଁ, ବାକି ନି ଖାଇବାର କେହି, ମୁଇଁ ନ ଖାଉଛେଁ। ତ ଫ୍ରେଣ୍ଡସ୍, ଚାଲୁନ୍ ମୁଇଁ ରାନ୍ଧି ଦେସି, ବାବୁ ଦେଖୁନ୍ କେନ୍ତା ଡିଷ୍ଟର୍ବ କରୁଛେ ଯେ। ଦେଖ ତ କେନ୍ତା ଚୁଟ ଚାଟ ହେଇଗଲି। ଏ ମା ଗୋ। हमर बाबू तो मते बहुत परेशान करी दउछे ना बेटा, हैं? ଦେଖୁନ୍, ଇଟା କାଲିର୍ ସୁଆଁଲି ପାଞ୍ଚ ଛଅଟା ଅଛେ, ସିଆଡ଼େ ବାବୁର୍ ନାସ୍ତା ଖାଇବାର୍ ନି। ଖା, ମାମ୍ କର୍, ଆଇନ୍ ଦେଇଛେଁ। ଗଲା ହପ୍ତା 10 ଟଙ୍କାର୍ ଆଇନ୍ ଦେଇଥିଲି ଇଟା, ଯେ ଦୁହି ଭାଇ ଘିଚା ରବଡ଼ା ହେଇଗଲା। ଇଥର 20 ଟଙ୍କାର୍ ଆଇନ୍ ଦେଇଛେଁ, ଖାଇବେ ବୋଲିକରା। ହଁ, ବେଲେ ଖାଇବାର୍ ନି। ଆଉ ବଡ଼ ବାବୁକେ ଇଟା ନ ଦେଇଛେଁ ଆଜକା ନାସ୍ତା ଟିଫିନ୍। ତାର୍ ଏକ୍ଜାମ୍ ଚଲୁଛେ। ଦେଖୁନ୍, ଇଟା ଭାଜି ମୂଲା ମିକ୍ସ କରିକିନା ରାନ୍ଧିଦେବି। ଇଆଡ଼େ ଭାତ ବି ହେଇଯିବା ଠିକ୍ ଚାପେଥି। ନୁନ୍ ଟିକେ ଲଗେଇ ଦେସି ଆଉ ପାତଲ୍ ଘଟାକେ ବି ଲଗେଇଦେବି, ସିଝୁଥିବା। ମାଗୋ, ପଡ଼ିଗଲାନ। ଖାପନିଟା କେନ୍ଦି ଗଲା? ଏ ବା ନି ଦେଖ। ଦେଖ। ରିସ୍ମି ଦେଖ ବାବୁର। ନୁନ୍ କି କେନ୍ତା କରୁଛେ ଯେ। ଦେ, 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 ଦେ। ତତେ ନି ରଖାଇନା। ଚଲ୍ ଭାଗୁଁ। କାଁ ହେଲା? ଆଦ୍ ଭାତ ହେଲାନ, ଭାତ ଖାଇବୁ ଚ। ସବୁବେଲେ କାନ୍ଦୁଥିସି ନା। ଆଦ୍ ଭାଜି ଶାଗ ହେଇଗଲା, ଖାଇବୁ ଅଛେ। ଚାଲ୍। ଭାତକେ ସୁଖା କରତି କି ପଖାଲ କରତି ଯେ କିଏ ଜାନେ। ଚାଲ୍ ତ ତୁଇ ଖାଇବୁ, ଚାଲ୍ ଦୁକାନ ଆଡ଼େ ଖରା ଥି ଖୁଆବି, ଚାଲ୍। ଗରମା ଗରମ ଖାଇବା। ବାବୁର ନାକେ ଚିଚି ବାହାରୁଛେ ରେ ମା। रुक जा, रुक जा, हो गया, गरम गरम चूट करेगा हाथ को। ହେଲା, ଚାଲ୍, ଖାଇବୁ ଚାଲ୍। ତ ଫ୍ରେଣ୍ଡସ୍, ବାବୁକେ ଗରମା ଗରମ ଭାଜି ଆଉ ଭାତ ଖୁଏଇଦେଲି। ଆଉ ଖୁଏଇ ସାରଲି, ତାପରେ ଗାଧି ବୁଡ଼ିକରି ରେଡ଼ି ହେଇଗଲୁ ବାବୁ ଆଉ ମୁଇଁ। ତାପରେ ନା, 2 ଦିନ ହେଲାନ ବାବୁର ଗୁଡ଼େ ଏନ୍ତା ଫିସ୍କି ଗୁଟେ ହେଇଥିଲା, ଯେନ୍ଟା କି ଖୁଜେଇକରି ଇନଫେକ୍ସନ୍ ହେଇଗଲା, ମାନେ ଦାଧୁ କି ଛାଉ ଲେଖେ ଗୋଲ ହେଇଗଲା। ତ ଯାଉଁ ଟିକେ ଦେଖେଇଦେମା କହେଲି। ଆଉ ଏଇଟା ଆମର୍ ଆଜ୍ଞା ସାଙ୍ଗେ ଆସିଛୁଁ ଦେଖାବାର୍ ଲାଗି। ତ ସେନେ ଆମର୍ ଆଜ୍ଞା ଦେଖଉଛନ୍ ଆଉ ମେଡ଼ିସିନ୍ ଦେବେ କି ଉଷୋ ଦେବେ ଯେ କିଏ ଜାନେ କହେଲି। ତ ଯାଅ ଦେଖଉଥିବ କହେଲି। ଆଉ ଇନେ ମୁଇଁ ବଗିଚାଟେ ଦେଖଲି। ତ ଦେଖୁନ୍, ଇନେ ଆପଣମାନେ ବି ଦେଖି ପାରୁଥିବେ କେତେ ସୁନ୍ଦର ସୁନ୍ଦର ଛୋଟ୍ ବଡ଼୍ ଗୋଛ୍ ମାନେ ଏଛେନ୍ ଏଛେନ୍ ବି ଜଗେଇଛନ୍। ଆଉ ନା ମାଏଟ୍ ମଠା ଇଆଡ଼େ ସିଆଡ଼େ ସବୁ ସାଫ୍ ସୁତରା କରିକରି ଏଛେନ୍ ଜଷ୍ଟ ନ ଏଇଟା ପାଏନ୍ ଦିଆ ହେଇଛେ। ତ ମତେ ବହୁତ ବଢ଼ିଆ ଲାଗଲା, ଫ୍ରେଶ୍ ଫ୍ରେଶ୍। ଆଉ ଆମେ ତ ଆମର୍ ଘରେ କିଛି ଫୁଲ୍ ଗଛ୍ ଗୁଟେ ବି ନି ଜଗେଇ। ତ ଯେତେବେଲେ ଇ ଜାଗାକେ ଦେଖଲି ବହୁତ ବଢ଼ିଆ ଲାଗଲା, ଭିଡ଼ିଓ ଟିକେ କରସି କହେଲି। ତ ଦେଖୁନ୍, ଇନେ ସବୁଥି ତ ଫୁଲ୍ ନିନ, କେନ୍ଟା ଏଛେନ୍ ଜଗା ହେଇଛେ, କେନ୍ଟା ଆଘରଟେ, ଆଉ କେତେ ଝଡ଼ି ବି ଗଲାନ। ତ ଯେନ୍ଟା ବି ଫୁଲ୍ ଗୁଟେ ଗୁଟେ ହେଇଛେ, ଆପଣମାନକେ ମୁଇଁ ଇଟା ଦେଖଉଛେଁ। ଆଉ ଭଲ୍ ଲାଗ୍ସି ନା ଏନ୍ତା ମାନେ ପୁରା ମାନେ ସଫ୍ଟ ଫୁଲ୍ ମାନେ ପୁରା କଲର୍ କଲର୍ ପୁରା ବହୁତ ପ୍ରକାର ଫୁଲ୍ ମାନେ ଅଛେ। ସେ ଭିତର୍ ସାଇଡ୍ ବି ବହୁତ ଥିଲା, ବାକି ମୁଇଁ ନି ଦେଖେଇ ସେଟା। ବଢ଼ିଆ ଅଛି ନା? ତିନିଟା। ଏ ମାମା, ମାମା। ଗଲା ରେ। ବାସିଟା ହେନ୍ତା ଝଡ଼ି ଯିସି। ଏନ୍ତା ଝଡ଼ସି ନା? ଏ ବାବୁ, ଏଇଟା ତ ପୁରା ଅରିଜିନାଲ। ସେମ୍ ୟାର, ବହୁତ ସୁନ୍ଦର ଦିଶୁଛି। ହଁ। ହଁ। ନ୍ୟାଚୁରାଲ ପୁରା ନା? ୱାଓ। ଚଲୋ। ବହୁତ ସୁନ୍ଦର ହେଇଛେ। ୱାଓ। ପୁରା ଅରେଞ୍ଜ କଲର। ଅରେଞ୍ଜ। କେନ୍ କଲରର ଫୁଲ ନାଇଁ ନା? ଏଇଟା ଦେଖୁନ୍, ତିନିଟା ଫୁଲ କେତେ ମସ୍ତ ଅଛେ ନା? ତ୍ରିଶୂଲ ଲେଖେ କର। ଇ ଭାଇ ଦାଦା ଘରେ ଇନେ ଅଛନ୍ କି? ଦେଖେ ନାଇଁ। ତାପରେ ନା ମୁଇଁ ଭାବଲି ଆଇଛୁଁ ଘରୁ ତ ସଜ୍ ନି ମିଲେ ବାହାରବାର୍ ଲାଗି, ତ ମୋର୍ ସାଙ୍ଗ ଯୁଡ଼େ କହିଥିଲେ ମୁଇଁ ଯେନ୍ତାଟା ପିନ୍ଧିଛେଁ ସେନ୍ତା ସେମ୍ ଶାଢ଼ୀ ଘିନିକରି ଆନିଦେବୁ ବୋଲିକିନା। ତ ଦୁକାନ୍‌କେ ଦୁଇଥର ଆସିଛେଁ, ବାକି ବନ୍ଦ ଥିଲା, ଆଉ ଆମେ ଦିପହରିଆ ଟାଇମ୍‌ରେ ଆଏସୁଁ, ତ ବନ୍ଦ ଥିଲା। ତ ଇଟା ନା 12 କି 12:30 ବଜକେ ଆସିଥିଲୁଁ ଲେଖେ ଲାଗୁଛେ। ତ ଦୁକାନ୍ ଖୁଲା ଥିଲା, ଯାଇକରି ଦେଖଲୁଁ ଇନେ ଶାଢ଼ୀ। ତ ମୁଇଁ କହେଲି, ଏନ୍ତା ଶାଢ଼ୀ ମଗେଇଥିଲି, ଆସିଛେ କେଁ? ମୋର୍ ସାଙ୍ଗ ଦୁଇଟା କହିଥିଲେ ଯେ କହିଥିଲି କାଜେ ଆନି ଦେଇଛ କେଁ ଦେଖୁଁ କହେଲି। ତ ସେମାନେ ଦୁଇ ଚାର୍ ପେଟି ମଗେଇଥିଲେ, ବାକି ସେଥି ବାହାରବା କି ନି କେ ଜାନେ, ମୁଇଁ ଦେଖଉଛେଁ କହେଲେ। ତ ଦେଖୁନ୍, ଇଟା ଡିଜାଇନ୍ ମାନେ ଯେନ୍ ଦେଖଉଛେନ୍, ଇଟା ନ ଆସିଛେ। ତ ଇ ଭିତରୁ ସବୁ ଶାଢ଼ୀ ବହୁତ ବହୁତ ବଢ଼ିଆ ଲାଗୁଥିଲା, ଆଉ ନା କଲର୍ ବି କମ୍ବିନେସନ୍ ଥିଲା ବହୁତଟେ। ଦେଖୁନ୍, ଇଟା ଗୁଟେ, ତ ସବୁ ଡିଜାଇନ୍ ଅଲଗା ଅଲଗା, ରଙ୍ଗ ବି ଅଲଗା ଅଲଗା। ଆପଣମାନେ ଦେଖି ପାରୁଥିବେ, ଭିଡିଓଟା କରିଛେଁ ଆପଣମାନେ ଦେଖବେ ବୋଲିକିନା। ଇଟା ସବୁ ସମ୍ବଲପୁରୀ ଡିଜାଇନର ଡବା ଶାଢ଼ୀ ଏ। ଆଉ ଇଟା ଅଛେ ମୁଇଁ ଯେନ୍ତାଟା ପିନ୍ଧିଥିଲି ସେମ୍ ହେନ୍ତା ଶାଢ଼ୀ, ବାକି କଲର୍ ଅଲଗା। କେନ୍ଥି କଲା, କେନ୍ଥି ମେରୁନ୍, କେନ୍ଥି ଖଏରିଆ, କେନ୍ଥି ଲାଲ୍। ବାକି ମୁଇଁ ଯେନ୍ତାଟା ପିନ୍ଧିଛେଁ ସେମ୍, ମାନେ ଶାଗୁଆ କଲର୍ ଆଉ ମେରୁନ୍ କଲର୍‌ର କମ୍ବିନେସନ୍। ସେ ଜିନିଷଟା ମୋର୍ ସାଙ୍ଗ ଦୁଇଟା ମଙ୍ଗଉଛନ୍, ବାକି ସେ ଜିନିଷଟା ନି ଆସି, ନି ମଙ୍ଗେଇ। ତ ମୁଇଁ ଆଉ କାଣା କରବି? ଆପଣମାନକେ ଯଦି ମୋର୍ ଭିଡିଓ ଦେଖୁଛନ୍ ବେଲେ ସରି, କହିଛେଁ ତ ଆନିଦେବ ବୋଲିକିରି, ବାକି ବିଲକୁଲ ନିନ। ଯେନ୍ଟା ବି ଦେଖୁଛ ସେଟା ନୁହେଁ, ହେତ୍କି ନୂଆ ନୂଆଟା। ତାପରେ ଇନେ ଦେଖଲି ନାଇଟି, ତ ଦେଖି ପାରୁଥିବେ ଇନେ ଏତ୍କି ପ୍ରକାର ନାଇଟି ଦେଖାଲେ, ବାକି ମତେ ଗୁଟେ ବି ପସନ୍ଦ ନି ଆସଲା। ଆଉ ମୁଇଁ ଯେନ୍ ଗୁଟେ ଘିନିଥିଲି ସେଟା ନା ମୋର୍ ଦେରାନକେ ଦେଇଦେଲି, କାଏଁଜେ ବେଲେ ସେ ନାଇଟିର ନା ବାହାଟା ଟିକେ ଛୋଟ୍ ଛୋଟ୍ ଲାଗଲା, ତ ତୁଇ ନେଇଯା, ମୁଇଁ ଫେର୍ ନୂଆଟା ଘିନବି କହେଲି। ତ ଇନେ ନାଇଟି କେନ୍ସିଟା ମନ୍ ନି ଲାଗଲା, ତାପରେ ପଲେଇ ଆସ୍ଲୁଁ ଘରକେ। ତ ଫ୍ରେଣ୍ଡସ୍, ଚାଲୁନ୍ ଦେଖୁନ୍ ମୁଇଁ କାଣା କାଣା ଆନଲି ଯେ। ଇଟା ଫାର୍ଷ୍ଟ ତ ବାବୁର୍ ଲାଗି ମଲମ୍ ଗୁଟେ ଆନିଛେଁ, ତାକେ ଇନଫେକ୍ସନ୍ ହେଇଯାଇଛେ, ଗୁଟେ ଫିସ୍କି ଫିସ୍କି ହେଇଯାଇଛେ ତାର୍ ଗୁଡ଼େ, ତ ସେଟା ଗୁଟେ ଆନିଛେଁ ମଲମ୍ଟେ। ଏଖେନ୍ ଆସ୍ଲା ବେଲେ ଦୁକାନଟା ବନ୍ଦ କରିଦେଲେ, ସେଟା ଗୁଟେ ଥାଉ। କିଛି ନି ଆନି ଦେଖଲା ବେଲେ, ହେତ୍କି ଶାଢ଼ୀ, ହେତ୍କି ନାଇଟି ଦେଖଲି। ଆଉ ମାନେ ନାଇଟି ଯେନ୍ ଦେଇକିନା, ସରି, ଗୁଟେ ଆନିଥିଲି, ସେଟା ମୋର୍ ଦେରାନକେ ଦେଇଦେଲି। ଟିକେ ମାନେ ହାତର ବାହାରା ଛୋଟ୍ ଛୋଟ୍ ଲାଗଲା ତ ଦେଇଦେଲି ମୁଇଁ ତାକେ। ତ ମୁଇଁ ଅଲଗାଟା ଘିନବି କହେଲି। ଆଉ ଏଟା ଲେଗିନ୍ସ ଗୁଟେ ଆନିଛେଁ। କେତେ ପଡ଼ଲା ଗା ଏଟା? 230 ଟଙ୍କା ପଡ଼ଲା ଲେଗିନ୍ସ, ବ୍ଲାକ୍ କଲର୍। ମୋର୍ ମାନେ ସେ ଡ୍ରେସ୍ ଗୁଟେ ଅଛେ। ଆଉ ଏଟା ମୋର୍ ହଳଦିଆ ବ୍ଲାକ୍ କଲର୍‌ର ଶାଢ଼ୀର୍ ଲାଗି ଏଟା ବ୍ଲାଉଜ୍ ଗୁଟେ ଆନିଛେଁ। ଦେଖୁନ୍, ଏଟା ଚିକନକାରୀ କହେସନ୍ ଯେନ୍ କପଡ଼ା। ଟିକେ ଏଟା ପାଖୁ ଦେଖେଇ ଦଉଛେ, ଏନ୍ତା ଅଛେ ଫୁଲ୍ ଫୁଲ୍। ତ ଏତ୍କି ନୁ ଆନିଛେଁ। ଆଉ ମୋର୍ ସାଙ୍ଗ ଦୁଇ ଜଣ କହିଥିଲେ, ତ ମୁଇଁ ତାକର୍ ଲାଗି ଦେଖି ଯାଇଥିଲି ଶାଢ଼ୀଟା ଆସିଛେ କି ନି ଆସି। ସେମ୍ ମୁଇଁ ଯେନ୍ତାଟା ପିନ୍ଧିଛେଁ ଏନ୍ତାଟା, ବାକି ନି ଆସି, ଅଲଗା ଅଲଗା ଡିଜାଇନ୍। ଆପଣମାନେ ଦେଖିଥିବେ ଭିଡିଓରେ। ତ ଫ୍ରେଣ୍ଡସ୍, ଚାଲୁନ୍, ତାର୍ ବାପା ଯାଇଛନ୍, ଏଖେନ୍ ଟାଇମ୍ ହେଇଗଲାନ 1:15। ତାର୍ ବାପା ଯାଇଛନ୍ ବାବୁକେ ଆନି, ଆନିକିନା ଆସ୍ଲେ ଖାନା ପିନା କର୍ମୁ। ଏତ୍କି ତ ଆନିଛୁଁ କି କାଁ କର୍ମା, ନି ମିଲଲା। ଆଉ ସୁଟର୍ ଗୁଟେ ମନ୍ କରଲି, ବାକି ନି ଘିନିନ, ପଇସା ପତର୍ ନିନ। କେତେ, 950 କହେଲେ, ବାକି 850, 800 କହୁଥିଲେ, ବାକି ନି ଆନିନ। ତ ଚାଲୁନ୍ ଫେର୍ ଖାନା ପିନା କର୍ମା। ଆ ଖାଇବୁ, ଆ ଖାଲି ବୁଲୁଛୁ ଯେ ସ୍କୁଲନୁ ଆଇଲା ବେଲୁ। ହାତ ଧୋ ଆଉ ଆ ଖାଇବୁ। ସ୍କୁଲନୁ ଆଉନ୍ ସାର୍ ଭାତ ବାଢ଼ିଛେଁ, ମୁଇଁ ଖାଇ ସାରିଦେଲିନ, ସେ ମନୁଷଟା ଯେ ନି ଖାଏ। ତାର୍ ବାପା ଯେ ଥଣ୍ଡାର୍ ଲାଗି ସକାଲୁ ଗାଧବାର୍ ନି ଡରେ, ଏଛେନ୍ ଯାଇଛନ୍ ଗାଧି, 2 ବଜବା 10 ମିନିଟ୍। ଖା। ମୁଇଁ ଖାଉଛେଁ ଏଟା। ମୁଇଁ ଖାଇ ସାରିଲି ନହେଲେ। ଏଟା ଖା। ମୋର୍ ସାନଲାର ତୁଇ କାଇଁ ଖାଇବୁ? ମୁଇଁ ଖାଇ ସାରିଲି ନ, ଏତ୍କିଟା ଲାଷ୍ଟ। ତୁଇ ଫେର୍ ସାନି କରି ଖା ହେନୁ। ସକାଲୁ ରାନ୍ଧିଛେଁ, ଏଛେନ୍ 2 ବଜେ ଖାଉଛୁଁ, ପୁରା ଚେଁ ହେଇଗଲାନ। କେତେ ଫେର୍ ଗରମ କରବି? ଗ୍ୟାସ୍ ସାରବି, 20 ଟଙ୍କା ସରିଯିବା ଏଛେନ୍ ଗ୍ୟାସ୍ ଥି, ମାନେ ଭାଜି ଆଉ ଭାତ୍କେ ଗରମ କଲେ। ମୁନୁ ବାବୁ ଯେ ଖାଇକରି ଶୋଇଛେ। ଚଲୋ, ବାସି ପଖାଲ୍ ଖାଇଲୁଁ ପେଟେ। ତୋର୍ ବାପା ଆଇଲେ ଖାଇବେ, ମୁଇଁ ଯାଉଛେଁ ହାତ୍ ଧୁଇବି। ତ ଚାଲୁନ୍ ଫେର୍ ଖାଇବେ ପିଇବେ ମାନେ, ତାପରେ ରେଷ୍ଟ ଟିକେ କର୍ମା। ଦେଖୁନ୍, ଆଜି ଆମର୍ ଘରେ ପନିର ତୁନ୍ ହେଇଛେ, ପନିର ଚନା ତରକାରୀ। କିନ୍ତୁ ପନିର କେନ୍ତା ଯେ ଟେଷ୍ଟ ନାଇଁ ଲାଗ୍ବାର୍, ଇଟା ଓମଫେଡ୍‌ର ବନିଛେ। ଟାଉନ୍‌ରୁ ଆନ୍ସି ଯେ ଭଲ୍ ଲାଗ୍ସି ସେ ପ୍ୟାକେଟଟା। ଇଟା 200 ଗ୍ରାମର ପ୍ୟାକେଟ ଏ। ଇଟା ଓମଫେଡ୍‌ରେ ବନିଛେ, ମାନେ ଓମଫେଡ୍ କମ୍ପାନୀର ଟିକେ ଭଲ୍ ନାଇଁ ଲାଗ୍ବାର୍। ତ ଆଜିର୍ ଭିଡିଓରେ ଦେଖଲେ ଜାଣବି, ଭିଡିଓ ଭଲ୍ ଲାଗଲେ ଲାଇକ୍ କରବେ। ଆଜି ଏନ୍ତା ଘୁଡ଼ା ବସୁ। ଖାଇ ବି ନି ଦବାର, ତାକେ ଖୋଇ ସାରଲି। ओके, तुम बोलो, बोलो। हमारे वीडियो को लाइक करते रहना और सब्सक्राइब करते रहना। ଓକେ। ତ ଚ୍ୟାନେଲରେ ନୂଆ ଆଇଛନ୍ ବେଲେ ଫ୍ରେଣ୍ଡସ୍, ଚ୍ୟାନେଲକେ ସବସ୍କ୍ରାଇବ କରବେ। ଦେଖା ହମା ନେକ୍ସଟ ଭିଡିଓରେ। ବାଏ। और एक बात दोस्तों, ମାନେ ଆଉ ଗୁଟେ କଥା ଫ୍ରେଣ୍ଡସ୍ ମାନେ, ବହୁତ ଜଲଦି ମୁଇଁ ବି ଆଇମି ଭିଡିଓରେ। ତ ଆଜିର୍ ଲାଗି ଏତ୍କି। Good night. Good night दोस्तों, बाय। ओ, बोलो। हैं?